ନାଇଁ ଛାଡ଼ବ ତ? ହଁ ଗୋ। ସତେ କେଁ? ହଁ ବୁତା। ହେଲେ ମାମୁଁ ଗୋ। ଓ ମା। ଏ ମୁଇଁ ତ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା ଦୂତୀ ରସାଲୀ। ଏ ମା, ଖୁଲି କରି ନି କହ, ଖୁଲି କରି ନି କହ, ଜିନିଷ କେ ବ୍ୟବହାର କର। କାଁ ଜିନିଷ କେ ବ୍ୟବହାର କରବୁ? ଖାତା କ୍ଲୋଜ ନି କର, 500-500 ଜମା କର। ଖାତା ରନିଂ ହଉଥାଉ। ପେଟିଏମ କର। ପେଟିଏମ କର। ମାମୁଁ ଗୋ, ସତେ କହିଦେମି। ଆଚ୍ଛା। ଆଗୋ ମାମୁଁ। ହଁ, ହଁ। ଏ ମୁଇଁ ତ କହିଦେମି ଖୁଲା ଖୁଲି। ଇଥି ଲାଗି ନି କହେ ବଲସି ମୁଇଁ। ମା ଗୋ ମା। ତୁଇ କେନେ ମଜା ଢାପି କରି କହ, ଖୁଲି କରି ନି କହ, ହେ ଦେଖ ଅଛନ୍ ବରା ମାନେ ସବୁ। କହିଛେ। ହେ ତୁମର ମିତ ବାପା ତ ଜହ ଦେଖୁଛନ୍ ଗୋ। କେନ୍ଟା ମୋର ମିତ ବୁଆ? ଏଟା ଯେ। ସେ ଧୋବ ଧୁତି ବାଲା? ତାକର ବାଡ଼ି କେନେ ରଖିଛନ୍ ପଚର ତ? ମୋର ମିତ ମା କେ କାଁ କରି ଛାଡ଼ି ଦେଇଛ? ହୋଏ, ମାମୁଁ ଗୋ, ମୋର୍ ଆଖିରେ କଜଲ, କପାଲେ ସିନ୍ଦୁର। ଏ ଝୁମରା। ଇ ଆଖିରେ କଜଲ, କପାଲେ ସିନ୍ଦୁର। ଓହୋ। ମୋର୍ ତ ବେକରେ ପତରି ମାଲି ଗୋ, ମୋର୍ ନାଁଟା ଦୂତୀ ରସାଲୀ। ନାଇଁ, ରସ ବି ଥିପୁଥିବା ଯେ ଜଣା ପଡୁଛୁ। ଏ। ଓଏ ହୋଏ। ମାମୁଁ ଗୋ, ମୁଇଁ ତ କହିଦେମି ଖୁଲା ଖୁଲି। ମୁଇଁ ତ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା ଦୂତୀ ରସାଲୀ। ହଏ ମୋର୍ ନାଁଟା, ଏ ମାମୁଁ ନାଁଟା, ଏ ଧନ ନାଁଟା ଦୂତୀ ରସାଲୀ। ଆଖିରେ କଜଲ, କପାଲେ ସିନ୍ଦୁର, ଆଖିରେ କଜଲ, କପାଲେ ସିନ୍ଦୁର। ହେ ମାମୁଁ ଗୋ, ମୋର୍ ତ ବେକରେ ପତରି ମାଲି, ମୋର୍ ତ ବେକରେ ପତରି ମାଲି ଗୋ, ମୋର୍ ନାଁଟା ଦୂତୀ ରସାଲୀ। ମୁଇଁ ତ କହିଦେମି ଖୁଲା ଖୁଲି, ମୁଇଁ ତ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା ଦୂତୀ ରସାଲୀ। ହାଁ ଗୋ ମାମୁଁ, ସତେ ଶୁନବ କେଁ? ଆଗୋ। ଆଗୋ ସୁରସ ଗନ୍ଧର୍ବ ପିତା ଗୋ ମାମୁଁ, ସୌଭାଗ୍ୟବତୀ ମୋର୍ ମାତା। କଳଙ୍କପୁରା ଗର ବିଷ୍ଣୁ ଗୋ ମାମୁଁ, ନାଁ ଦେଇଛନ୍ ଦୂତିକା। ସୁରସ ଗନ୍ଧର୍ବ ପିତା ଗୋ ମାମୁଁ, ସୌଭାଗ୍ୟବତୀ ମୋର୍ ମାତା। ସୁରସ ଗନ୍ଧର୍ବ ପିତା ଗୋ ମାମୁଁ, ତ ମାତା। ରାଧାକୃଷ୍ଣ ସେବା ନୀତି ମୁଇଁ କରୁଛେଁ। ନନ୍ଦ ଫନ୍ଦର କଥା ସବୁ ମୁଇଁ ଜାନିଛେଁ। ଓ ମା, କାଁ ହେଲା? ଲନ୍ଦ ଫନ୍ଦନ ବେଲେ ତୁଇ ମୋର୍ ପାସ୍କେ ନି ଆସ୍ବୁ। କାଁ ବଏଲୁ? ଲନ୍ଦ ଫନ୍ଦନ ବେଲେ ମତେ ବଡ଼ା ଡର ଲାଗ୍ସି। ତୁଇ ହେନ୍ତା ନାଇଁ ଚମକାବୁ ମତେ ବୁଢ଼ା ବୁଢ଼ୀ ଲୋକକେ। ତତେ କିଏ ବୁଢ଼ୀ ବୋଲି ଦେବା ଘରେ ମା? ତୋର ତ ପିଣ୍ଡ ରସ ଅଛେ, ପିଣ୍ଡ, ପିଣ୍ଡରେ। ହଏ। ତତେ କିଏ ବୁଢ଼ୀ ବୋଲି ଦେବା? ମତେ ବୁଢ଼ୀ ନାଇଁ ବୋଲ। ଇଆଡ଼େ ଆ। ମୁଇଁ ଦିଶୁଛେଁ ଖାଲି ହେନ୍ତା ଗୋ। ବେଲେ ତୁଇ ଖାଲି ମୋର୍ ସାଙ୍ଗଟା ମାନେ ଆର୍ କିହେ ନାଇଁ ନ, ମୁଇଁ ଅଛେଁ ଖାଲି। ବେଲେ ଖାଲି ନାଁ କେ ବଲ୍ ଅଛେ ବଲ୍, ଫ୍ୟୁଜ୍ ନାଇଁ ନ। ନାଇଁ ନ। କାଁ କର୍ମା, ତୋର ଟ୍ରାନ୍ସଫର୍ମର ବି ଖରାପ ହେଲା ନ। ହେତି ଲାଗି ତ। ହଁ ଗୋ ଭାଞ୍ଜି। ଇ ଲନ୍ଦ ଫନ୍ଦ ବୋଲେ ତୁଇ ନି ଜାନୁଛୁ। ନାଇଁ ବୁତା। ତୁଇ ଆର୍ କେବ୍ କେବ୍ ହେବାର ବୁଆ ହେବୁ? କାଁ କରବୁ ରେ, ମୁଇଁ ତ ମୁଲୁ ମୁଲୁ ସୋର୍ ନାଇଁ ପାଏ। ମାମୁଁ ଗୋ, ଇ ଲନ୍ଦ ଫନ୍ଦ ବୋଲେ କାଣା ଜାନିଛ? କାଣା ଗୋ? ତୁମେ ନାଇଁ ଜାନବା? ହଁ, ହଁ। ଲନ୍ଦ ଫନ୍ଦ ବୋଇଲେ ମୁଇଁ ଗୁଟେ ମାଇକିନା ଟୁକେଲର ସର୍ଦାରେନ୍ ଅଛେଁ। ଜୁହାର ମା ସର୍ଦାରେନ୍। ଭଲେ ଥା। ଏ, ଏଟା ସର୍ଦାର ପରେ ଦେଖ ରେ। ଯେ ହେନ୍ତା ସର୍ଦାର କେଁ? ଏ, ତାର ମେଛା ଦେଖ। ହେନ୍ତା ସର୍ଦାର ନାଇଁ ସେ ଗୋ। କେନ୍ତାଟା ସେ? ମୁଇଁ ତ ଲେଡି ସର୍ଦାର, ଲେଡି ସର୍ଦାର। ଜୁହାର ମା, ଲେଡି ସର୍ଦାର। ହଁ। ଆଗୋ ଲେଡି। ହେଲେ ମୋର୍ କାମ କାଣା ଜାନିଛ? କାଁ କାମ ଗୋ? ହେ ପୁଷ୍ପା ଘରର୍। ପୁଷ୍ପା କନିଆ? ହଁ, ସେ ଆଜ୍ଞା କାଁ ନାଁ ବୋଲୁଥିଲୁ କି? ହଁ। ତାକର୍ ଘରର୍। ଏନ୍ତା କରି ଗୁଟେ ନେ ଠୁଲେଇ ଦେସି, ରେଟ୍ ଫେଟ୍ ପଟେଇ ଦେସି, ଆର୍ ଗୁଟେ ଜାଗାକେ ଠେଲି ଦେସି। ବଢ଼ିଆ କରସୁ। ହଁ। କେତେ ଲେଖାନ୍ ପାଏସୁ? ଆର୍ ଯାହା ମିଲସି, ହଁ। ହେଟା ଭାଗ ବଟା କରି, ଅମନ ଡିଜିଟାଲ ହେ, କାଁ କାଣା ଯେ ଏନ୍ତା କରି ନେସୁ। हाँ, क्या बात रे, सुन। ହଁ। ନା ମା। ମାମୁ। ଓ! ବୋଇଲେ ତୁମେ ଇଟା ନାଇଁ ଜାନଲ? ନାଇଁ ବୋଇଲି। ସତେ? ଇ ରାଧା କୃଷ୍ଣ ସେବା ନୀତି ମୁଇଁ କରୁଛେଁ। ଇ ନନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ତୁଇ ବଡ଼ା ଲମ୍ସନଟା ଗୋ। ସତେ? ରାସ୍ତା ବି କ୍ଲିୟର ଥିବା ଯେ। ହଏ, ହଏ। ହଁ, ହଁ। ଏ ଗୀତା କୁନା ମରୁଥିସି ଭାଲି ଗୋ, ମୋର୍ ନାଁଟା ଦୁତି ରସାଲି। ମୁଇଁ ତ କହିଦେମି ଖୁଲା ଖୁଲି, ମୁଇଁ ତ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା ଦୁତି ରସାଲି। ଓଏ, ତୋତେ ଲାଜ ନାଇଁ? କୁହ, କୁହ। ମଲା ରେ। ତୋତେ। ଓଏ, ମତେ। ନମସ୍ତେ। ତୋତେ। ଓଏ, ମାନ କରୁଛେ। କାଁ କରବୁ ମା? ଏନ୍ତା କରି ମାନ କରସନ୍? ହଏ, ହଏ। ଯେ ମାମୁ, ଓ ମା। ମୋର୍ ନାଁ ଗା ପଚରୁଥିଲ। ହଁ। ମୋର୍ ନାଁ ହେଲା ଦୁତି। ମୋର୍ ଘର୍ ହେଲା ଗୋପପୁର। ହେଲା ଗୋ। ସୁରେଶ ଗନ୍ଧର୍ବ ମୋର୍ ପିତା। ହଁ। ସୌଭାଗ୍ୟବତୀ ମୋର୍ ମାତା। ବନେ ବୁଝାଲୁ। ହେଁ? ବନେ ବି ଲାଗଲା ମତେ। ଆର୍ ଆମର୍ ଅରିଜିନାଲଟା କେନ୍ଟା ଜାନିଛ? କେନ୍ଟା? ଡିଷ୍ଟ୍ରିକ୍ଟ ହେଲା ବଲାଙ୍ଗୀର, ହଁ। ଥାନା ତୁସରା, ଭାଜା ଜରାସିଂହା। ଆମର୍ ଗାଁ ନାଁ ହେଲା ରତାଖଣ୍ଡି। ଆର୍ ତମର୍ ନାଁ? ମୋର୍ ନାଁ ମଣ୍ଟୁ। ବଣ୍ଟୁ। ହଁ, ବଣ୍ଟୁ। ଓ ବଣ୍ଟୁ। ବଣ୍ଟୁ। ତୋତେ। ଏ, ଏଇଟା ବଣ୍ଟୁ। ନାଇଁ ଗୋ ବଣ୍ଟୁ। ଯେ କାଁ ବୋଲଛୁ? ଏ ବଣ୍ଟୁ। ହେ, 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 ନା କନି। କେନ୍ଟା ସେ? ହେ, ଆଘଟା ଯେନ୍ କହେଲୁ ମତେ ହାୟ ଲାଗଲା। ଓ, ହେଟା ମୋର୍ କେ। ହଏ ଗୋ। ଯେ ଗୁଟେ କଥା। ହଁ। ମୋର୍ ନାଁ କେନ୍ତା ପଚରାଲୁ? ମୁଇଁ ବି ହେନ୍ତା ତତେ ଗୁଟେ କଥାଟେ ପଚରାମି। ମତେ କାଣା ପଚରାବୁ? କାଣା ପଚରାମି? ପଚରେ ଦେଖ, ଜାନିଥିଲେ କହେମି। ସତେ? ନା, ନା, ପୁଷ୍ପା ରାଜକେ ପଚରାବୁ। ହଁ, ପୁଷ୍ପା। ଥୁକେ କା ନାଇଁ, ପୁଡ଼ିଆ ଖାଇ କରି। ଖାଲି ଗିଲେ କା। ଯେ ମାମୁ ଗୋ, ହଁ ମା। ମତେ ଏତେ ନିଶା ରାତି କିଏ ଗୁଟେ ଡାକୁଥିଲେ ମତେ ବୋଲୁଛେ? କାଁ ବୋଇଲ? ମତେ କିଏ ଗୁଟେ ଡାକୁଥିଲେ ଗୋ? ତମେ ସୋର୍ ନି ପାଇବା? ହଁ, ହଁ। ବିପଦକେ ବରନ୍ ନି କର। ଧାନ ଘରା ତୁସରା, ଟାଇମ ହେଲା ଦୁସରା, ସମୟ କାହାକେ ଅପେକ୍ଷା କରେ ନାହିଁ, ସମୟ ଅନୁପାତରେ ଯିମା ପୁତା। ବାବୁ ଡାକୁଥିଲେ, ଚାଲ ବାବୁ ନିକେ ଯିମା। କେନ୍ ବାବୁ? ଏ ବୁଆ, କାଟା ପାନି, ହେ, ସେ ଆମ୍ ତଲକେ ନି ଝରନ ବାହାରୁଛେ, ଗାଧୁଛ ଯେ। ହେନକେ ଟିକେ ନିଅ, ଗୁଧେଇ ନିଅ ବିଜଲୀକେ। ହଏ, ହେନର ପାନ୍ ଥଣ୍ଡା। ମାମୁ ଗୋ। ଓ ମା। ସତେ ସେ ବାବୁ ଡାକୁଛେ ମତେ। ଓହୋ। ଏଁ? ହଁ ଗୋ। ହେଲେ ଗୁଟେ କଥା ଗୋ ମାମୁ। କାଣା? ଏତ୍କି ରାତି ହେ ପିଲାର କାଁ କାମ ଥିବା ଯେ ମତେ ଡାକବା? କାଁ କରବୁ ରେ ମା, ହେ ବିଚରା ଶୁଇବାର ନି, ତାର ଛିରପଟ ପରେ ଘିଚୁଛେ। ହଏ। ମାମୁ ଗୋ, ଇତେ ନଦୀର ପାନି ଗୋ ମାମୁ। ହେ ଦେଖ ତ ମହାନଦୀକେ ଗଲା। ହେ ମତେ ନିଶା ରାତି ଦୁତି ବୋଲି ମାକେ ଡାକୁଥିଲା। କେ ରେ? ମତେ ନିଶା ରାତି ଇ ଦୂତୀ ବୋଲି ଗୋ କିଏ ଡାକୁଥିଲା। ବାବୁରେ। ମାମୁଁ ଗୋ, ଇତେ ନଦୀର ପାନି ଗୋ ମାମୁଁ। ଏତେ ନଦୀର ପାନି ଗୋ ମାମୁଁ, ଏତେ ତ ମହାନଦୀକେ ଗଲା। ଏ ମତେ ନିଶା ରାତି ଦୂତୀ ବୋଲି ଗୋ କେ ଡାକୁଥିଲା। ଏ ମତେ ନିଶା ରାତି ଦୂତୀ ବୋଲି ମା କେ ଡାକୁଥିଲା, କେ ଡାକୁଥିଲା। ମାମୁଁ ଗୋ, ଆରେ ଶୁଇ ପଡ଼ିଥିଲି ଗୋ ମାମୁଁ, ମୁଇଁ କେଡ଼େ ସୁଖରେ। ଏ କୋକିଲ ପରା ଏ ଡାକ ଗୋ ଶୁଭେ କନରେ। ଶୁଇ ପଡ଼ିଥିଲି ଗୋ ମାମୁଁ, ମୁଇଁ କେଡ଼େ ସୁଖରେ। କୋକିଲ ପରା ଏ ଡାକ ଗୋ ଶୁଭେ କନରେ। ସେ ଡାକ ଶୁନି ମୋର୍ ତ, ସେ ଡାକ ଶୁନି ମୋର୍ ତ, ଏ ଦେଇ ତ ନିଦ ଭାଙ୍ଗିଲା, ମୋର୍ ତ ନିଦ ଭାଙ୍ଗିଲା। ଦେଖ, ଦେଖ, ଦେଖ। ମତେ ନିଶା ରାତି ଦୂତୀ ବୋଲି ମା କେ ଡାକୁଥିଲା। ମତେ ନିଶା ରାତି ଦୂତୀ ବୋଲି ଗୋ କେ ଡାକୁଥିଲା। ମାମୁଁ ଗୋ, କାଁ କରବ, ସବୁ କଥା ଘରଟା ମନେ ପଡ଼ସି ଯେ। ହେତାଲେ ହେଲେ ଚଲୁଛେ ଆରୁ। କାଁ କରବୁ ରେ ମା? ହଁ, ସତେ। ଓଏ, ଓଏ। ବଏଲେ ସେ ବାବୁ ଡାକୁଛନ୍ ମତେ। ଓଏ ଗୋ। ଯାଉଁ ତ ଯିମା ହେନ୍ତା ହେଲେ। ଚାଲ ଯିମା। କାଁ ଥିଲେ ଗଲେ ଡାକୁଥିବେ ମତେ। ଓଏ ଗୋ। ଯିମା ତ। ହଁ। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ଏ ବା। ଆହା ବାହାରିଲେ ଛାଡ଼ି ଗୃହ ପିରତି। ହେ ମା ନିଜ ପୁରେ ଥାଇ ଜାଣିଲେ ଦୂତୀ। ଆହା ବାହାରିଲେ ଛାଡ଼ି ଗୃହ ପିରତି। ଆଗ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ହେ ମା ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ଅଛନ୍ତି କୃଷ୍ଣ ମାୟାରେ, ଛାଡ଼ିନ ଗୃହ ବେପାର। ଏମନ୍ତ ସମୟେ ଦୂତୀ କାବୁ ଯାଏ, ଦୂତୀ କାକୁ, ଦୂତୀ କାକୁ। ଦେଖି ହରଷ ନନ୍ଦ କୁମର ଦୂତୀ କାକୁ। ହେନ୍ତା ନି ଚମକିବୁ। ମୁଇଁ ଆର୍ଥିନି। ଆର୍ଥିନି ଯେନ୍ ଚମକୁଛୁ ଯେ ଲୋକ୍। ହଁ। Yes sir. ମୁଇଁ ଆର୍ଥିନି। କାଣା? ଯେ ହେନ୍ତା ଲୋକ୍ କେ ଚମକାସନ୍? ତୁଇ ଡରୁଛୁ? ଯେ ହେନ୍ତା ଚମକାସନ୍ କେଁ? ମା ଗୋ, ଏରା ପିଲା ହିଁ ଡରି ମରୁଛେ ଦେଖୁଛୁ। ଏରା ପିଲା ସାଙ୍ଗେ କାଁ କରବୁ ରେ ମା? ମୁଇଁ ସିନା ବୁଢ଼ା ବୁଢ଼ୀ ଲୋକ୍ ଯେ ଛେଁ ଦେଖିକରି ଚମକି ଦେଲି। ତୁଇ ତ ସଂସାର ଦେଖଲୁ ନା, ଆମେ ତ ତାର କିଛି ନାଇଁ। ଇ ମା, ସଂସାର ବେଲେ? ସଂସାର ବେଲେ ଦୁନିଆ ଗଲୁ ନା, ଆମେ ନା କିଛି ନାଇଁ। ଏ ବାବୁ, ଡାଲ ତ ରେ। ହଁ, ହଁ। ବଏଲେ, ଇଟା ସେ ବାବୁ। ଇଟା ସେ ବାବୁ। ହଁ ଗୋ, କେନ୍ଟା? ହେଟା ବାବୁ ନୁହେଁ ସେ ବାବୁ। ହେଟା ବାବୁ। ମା କ ବାବୁ। ନା ରେ ବାବୁ। ହଁ, ହଁ। ଯେ ତୁଇ ବାବୁ କି କିଏ? କୃଷ୍ଣ, କୃଷ୍ଣ। ତମେ କୃଷ୍ଣ? କୃଷ୍ଣ ଭଗବାନ ଡାକୁଥିଲେ। କୃଷ୍ଣ ଭଗବାନ? ବାପରେ, ମୁଁ ଚେଞ୍ଜ ହେଇଗଲା। ଭଲ ତାରେ। ଏ ମା, କୃଷ୍ଣ ଭଗବାନ ଡାକୁଛନ୍, ମୁଡ଼ିଆଟେ ମାରବୁ ଯା, ତତେ ଆଶୀର୍ବାଦ ଦେବେ। କାଁ କରବୁ ମାହାଜି? ଏ କୁଟୁମ କାଁ ହଉଛୁ? ଯେ ହୟ କି ବାପ ଧନ କଲା କେନୁ? ହୟ କି ଦୁତି ସଜନୀ? ଇ ନିଶା ରାତି କାଁ ହେଲା ଏ ଡାକସ ଗୋ ପିଲା? ଆଜି ମୁଇଁ ବଡ଼ା ବିପଦରେ ପଡ଼ି ଯାଇଛେଁ। ବଡ଼ ବିପଦରେ ପଡ଼ିଛ ବେଲେ? ବଡ଼ ବିପଦରେ ପଡ଼ି ଯାଇଛେଁ ସୁନା। ଇଏ ମା, ମାମୁ, ଇ ବିପଦ ମାନେ ବି ରାତି ବେଲିଆ ପଡ଼ସି? ଇ ବିପଦ ମାନେ ବି ରାତି ବେଲିଆ ପଡ଼ସି? କିଏ ଜାନେ ପରେ? କହ ଗୋ। ବୋଇଲେ ତୁମେ ଡାକୁଥିଲ ମତେ? ହଁ, ହଁ। ସତେ? ହଁ। ମାମୁ, ଇ ପିଲା ଡାକ ଶୁନିକରି ତ ମୋର୍ ଛାତି ଲଜ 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 ହଲି ଯାଉଛେ। ନି ହଲବା କେଁ ଲଜ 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 ଲଜ? କେଁଥି ଲାଗି ଜାନିଛୁ? ଫୁଲ କମେଡି କର। ସତେ? କହ ଗୋ। ବାବୁ ଗୋ। ହଁ। ଆଗୋ ଡାକ ଦେଲ ଯେ ରାତି ରାତି, ହଏ ଗୋ ସୁନା କଲା ହାତୀ। ଇ ଭେଟ ପଡ଼ି ଚାଚି ନା ବେଲେ ବୁଡ଼େଇ ଦଉଛ ତୁମର ଗତି। ଆରେ ଡାକ ଦେଲ ଯେ ରାତି ରାତି, ହଏ ଗୋ ସୁନା କଲା ହାତୀ। ଆରେ ଭେଟ ପଡ଼ିଛ ଛିନା ବେଲେ ବୁଡ଼ି ଯାଉଛେ ତୁମର ଗତି। ଆରେ ଡାକ ଦେଲ ଯେ ଚମକି ଗଲି, ଡାକ ଦେଲ ଯେ ଚମକି ଗଲି, ଡାକ ଦେଲ ଯେ ଚମକି ଗଲି। ଶୁଇଲା, ଶୁଇଲା, ଶୁଇଲା ରେ, ଏଛିନ୍ ପ୍ୟାଣ୍ଟ ସାର୍ଟ ଖୁଲିକରି ଡୋର୍ ଦେଖି ହଉଛେ। ତୁମର ଡାକେ ଶୁନି ଦୁଲୁକେ ଛାତି, ହେ ତୁମର ଡାକେ ଶୁନି ଦୁଲୁକେ ଛାତି। କାଏଁ ଯେ ଡାକଲ ମତେ ନିଶା ରାତି? ଆର୍ ଡାକ ଦେଲ ଯେ ରାତି ରାତି, ହଏ ଗୋ ସୁନା କଲା ହାତୀ। ଭେଟ ପଡ଼ି ଚାଚି ନା ବେଲେ ବୁଡ଼ି ଯାଉଛେ ତୁମର ଗତି। ଆର୍ ଡାକ ଦେଲ ଯେ ରାତି ରାତି, ହଏ ଗୋ ସୁନା କଲା ହାତୀ। ଭେଟ ପଡ଼ି ଚାଚି ନା ବେଲେ ବୁଡ଼ି ଯାଉଛେ ତୁମର ଗତି। ଡାକ ଦେଲ ଯେ ଚମକି ଗଲି, ଡାକ ଦେଲ ଯେ ଚମକି ଗଲି, ଡାକ ଦେଲ ଯେ ଚମକି ଗଲି। ମାମୁ ଗୋ, ଏ ତୁମର ଡାକେ ଶୁନି ଦୁଲୁକେ ଛାତି। ତୁମର ଡାକେ ଶୁନି ଦୁଲୁକେ ଛାତି, କାଏଁ ଯେ ଡାକଲ ମତେ ନିଶା ରାତି? ତୁମର ଡାକେ ଶୁନି ଦୁଲୁକେ ଛାତି, କାଏଁ ଯେ ଡାକଲ ମତେ ନିଶା ରାତି? ଇଟା ଦେଖ ଗୋ। ହଁ, ହଁ। ଖାନା ହେଇଗଲା କେଁ ଗୋ? ଖାନା ନାଇଁ ହେଇ ଗୋ, ହେଇଛେ। ହେଇଛେ। ହଁ। ବାବୁ ଗୋ, ଏ ତୁମର ଦୁଃଖ ଦେଖିଲେ ନାଇଁ ପାରେ ରହି, କାମ କବାର ବିଛ ଲାଗେ ରେ କଲା କହ୍ନାଇ। କାଏଁ ହେଲା ଯେ ମତେ ଡାକି ଦେଲ ରାତି, ଡାକ ଶୁନି କରି ବାବୁ ଚମକି ଗଲି ରାତି। ତୁମର ଦୁଃଖ ଦେଖିଲେ ନାଇଁ ପାରେ ରହି, କାମ କବାର ବିଛ ଲାଗେ ରେ କଲା କହ୍ନାଇ। କାଏଁ ହେଲା ଯେ ସୁନା ଡାକି ଦେଲ ରାତି, ଡାକ ଶୁନି କରି ପିଲା ଧାଇଁ ଆଇଲି ରାତି। ହଏ ଗୋ ଶ୍ରୀପତି ଗୋ, ହଏ ଗୋ କଲା ହାତୀ, ହଏ ଗୋ ଶ୍ରୀପତି ମା, ହଏ ଗୋ କଲା ହାତୀ। ଡାକି ଦେଲା ଯେ ଚମକି ଗଲି, ଡାକି ଦେଲା ଯେ ଚମକି ଗଲି, ଡାକି ଦେଲା ଯେ ଚମକି ଗଲି। ବାବୁ! ମତେ ବାବୁ ବୋଲସି, ହେ ଦେ ବାବୁ। ମାଗୋ। ବାବୁରେ। ତୁମର ଡାକେ ଶୁନି ଦୁଲୁକେ ଛାତି, ତୁମର ଡାକେ ଶୁନି ଦୁଲୁକେ ଛାତି, କାଏଁ ଯେ ଡାକଲ ମତେ ନିଶା ରାତି। ତୁମର ଡାକେ ଶୁନି ଦୁଲୁକେ ଛାତି, କାଏଁ ଯେ ଡାକଲ ମତେ ନିଶା ରାତି। ହଏ କି ବାପ ଧନ କଲା କେନୁ? ହଏ କି ଦିଦି ସଜନୀ। ଆଜି ମତେ କାନ୍ଥି ଡାକଲ ଯେ, ମନର କଥା ଟିକେ ଖୁଲିକରି କହ ଗୋ ମୋର ସୁନା। ମୁଇଁ କାଁଥି ଲାଗି ଡାକିଛେଁ, ମୋର୍ କଥା ଟିକେ ଶୁନ। କହ ଗୋ। କହେମି? ଏ ବା, କହିଦେ ରେ ବୁଆ ରେ, କହିଦେ ରେ ବାବୁ। ସଜନୀ ରେ, ମନ ଯାହା ଲାଗୁଛେ। ସଜନୀ ରେ, ମନ ଯାହା ଲାଗୁଛେ। ମାଗୋ। ଏ ମୋର୍ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ମା, କେନ୍ତା ଲାଗଲା ନ କେ? ହେଇଥିବା। ସଜନୀ ରେ, ମନ ଯାହା ଲାଗୁଛେ। ଏ ବା, କାଁ ହେଲୁ ଯେ ଏନ୍ତା ଲାଗଲା? ସଜନୀ ରେ, ମନ ଯାହା ଲାଗୁଛେ। ମାମୁଁ, ମୁଇଁ ନି କହୁଥିନି। ମୁଇଁ ପିଲାକେ ବାରମ୍ବାର, ବାରମ୍ବାର ମନା କରୁଥିନି। ହେ ଢୁଡାର ପାଏନ୍ ନାଇଁ ପିଇବୁ, ହେ ଖାଲର ପାଏନ୍ ନାଇଁ ପିଇବୁ, ହେ ଲଲଚୁଆର ପାଏନ୍ ନାଇଁ ଗାଧୁ ବୋଲଥିନି। ପିଲା ତ ମଲମଲିଆଟା ଗଲା ଟପକରା ଝପେଇ ହେଇ ଦେଇଛେ। ଗାଧଲା ତ ଗାଧଲା। ହଁ। ହେନେ ଯେନ୍ ଧୁକାନି କଲା ସେ ମିଠା ଗଛର ମଝିଟା ସେ ଏଡ଼େ ଏଡ଼େ ଆମ୍। ମା ଗୋ, ଦୁଇ ହତିଆ ଧରଲା ରେଟକି ଦେଇଛେ ମା ଗୋ। ତ ଦେଇଛେ। ହଁ। ସଜନୀ ରେ, ମନ ଯାହା ଲାଗୁଛେ। ଏଛେନ୍ ଆମିଲତା କରୁଛେ ବେଲେ ହେବା? ଏଛେନ୍ ଆମିଲତା କରୁଛେ ବେଲେ ହେବା? ସଜନୀ ରେ, ମନ ଯାହା ଲାଗୁଛେ। ସଜନୀ ରେ, ମନ ଯାହା ଲାଗୁଛେ। ଦେଖ ପିଣ୍ଡର ପରାଣ ଛାଡ଼ି ଯାଉଛେ। ସଜନୀ ରେ, ମନ କାଣା ହେଇଛେ ଶୁନୁ। କାଣା ହେଇଛେ ଗୋ? ପାନି ବୋଲି ସୁନା ଗୁରି ଖେଲେ, ବୁଢ଼ୀ କୁମ୍ଭୀର ଗନି କେତେ, ବୁଢ଼ୀ କୁମ୍ଭୀର ଗନି କେତେ। ଏ ପିଲା, ମୋର୍ ସୁନ୍ଦରୀକେ ପାଇମି କାଁ ବୋଲି ମୁଇଁ ଅନେକ ବୁଢ଼ୀ କୁମ୍ଭୀରକେ ଗଲି। ନାଇଁ ଯିବୁ କେଁ ବୁଆ, ମାହାଜି ଲାଗି ଜୀବନ ଯାଉଛେ ରେ ବୁଆ। ଏ ପିଲା, ଦେଖ ତ ସେ ମା ବି ତ ନାଇଁ ଶୁନୁଛେ। ସଜନୀ ରେ ମୋର୍ ଯାହା ଲାଗୁଛେ। ସଜନୀ ଗୋ ମୋର୍ ଯାହା ଲାଗୁଛେ। ସେଥିଲାଗି ରେ ସୁନା, ହଁ, ହଁ। ତୋତେ ମୁଇଁ ଡାକିଛେଁ। ହେଥିଲାଗି ମତେ ଡାକିଛ? ତୁମେ ସେ ମୋର୍ ଜୀବନ ସାଥୀକେ ଆନିଦେବ ବୋଲି ଡାକିଛେଁ। ହେଥିଲାଗି ଡାକିଛ? ଓହୋ। ମାମୁଁ ଗୋ, ଜୀବନ ସାଥୀ ବୋଇଲେ ତ ଅନେକ ଜୀବନ ସାଥୀ ମାନେ ଥିସନ୍। ତାକର କେନ୍ ଜୀବନ ସାଥୀକେ ପାଇବାର ଲାଗି ଚାହୁଁଛନ୍ ଯେ ମତେ ସେଟା କହେଲେ ସୁନା। ଆଗୋ, ମୋର୍ ମାଇକେ ଆନିଦେବ ବୋଲି ଡାକିଛେଁ। ତୁମର ମାଇକେ? ହଁ। ସତେ ବୋଲବେ? ତେ ମୋର୍ ମାଇକେ ଆନିଦେ ରେ ସୁନା। ମାମୁଁ। ମୋର୍ ମାଇ ଲାଗି ମୋର୍ ଜୀବନ ପୁରା ଅଧୁରା। ତୁମର ମାଇର ବିନା ତୁମେ ଅଧୁରା? ହଁ, ହଁ। ମୁଇଁ ଜାନୁଥିନି ଗୋ ବା। ମୁଇଁ ଜାନୁଥିନି, କାଁଥିଲେ ଜାନିଛୁ? କେନ୍ତା ଯେ ଘରୁ ବାହିରଲା ବେଲୁ ମୋର୍ ଡେବ୍ରି ଆଁଖ୍ ଫଡ଼କୁଥିଲା। ହାଁ? କେନ୍ତା ଫଡ଼କୁଥିଲା ଗୋ? ଇ ପିଲା ଡାକବାର ନି ହେଲା, କଥା ମାନେ କହେବା ବୋଲିକିରି ଜାନଲି। ଏ ସୁନା, ମୁଇଁ ଯେତେବେଲେ ଯମୁନା ଘାଟେ ଦେଖିଦେଇଛେଁ, ହଁ, ହଁ। ମୋର୍ ମନ୍ ଆର୍ ଥଏ ନାଇଁ ନ ରେ ରାନୀ। ଇ ମା, ଯମୁନା ଘାଟେ ଦେଖଲା ବେଲୁ? ଯମୁନା ଘାଟେ ଯେତେବେଲେ ଦେଖିଦେଇଛେଁ, ହଏ, ହଏ। ମୋର୍ ମନ୍ ଆର୍ ଠାବେ ନାଇଁ ନ। ଠାବେ ନାଇଁ ନ? ସେଥିଲାଗି ତୁମେ ମୋର୍ ମାଇକେ ଟିକେ ଆନିଦେବ କାଁ ବୋଲି ଡାକିଛେଁ। ହେଥିଲାଗି ଡାକିଛ? ହଁ। ମାମୁଁ, ଇଟା ତ ମତେ ଡାଉଟ ଲାଗଲା ନ ଗୋ। କାଣାକେ ଡାଉଟ କରୁଛୁ? କାଣାକେ ଡାଉଟ କରୁଛେଁ ଜାନିଛ? ବାବୁ ଗୋ। ଓ। ଏ ହେଟା ଗଡୁ ନୁହେଁ, ଗରିଆ ଗୋ, ଗରିଆ ମା ଗରିଆ। ବାବୁରେ! ଏ ମୋର ସୁରୁ ପିଲା ଗୋ, ଆହା ମୋର ମାଇ ରସିଆ। କାଁ ବୋଇଲେ ବୋ, ନାଇଁ ବୁଝି ପାରଲି। ବୁଝି ନି ପାରଲ ଆଜ୍ଞା? ନାଇଁ ବୁଝି ପାରଲି। ତମେ କାହିଁ ବୁଝବ, ଖାଲି ମାହାଜି ମାହାଜି ହଉଥ ତ। ହେଟା ଗଡୁ ନୁହେଁ ଗରିଆ ଗୋ, ଗରିଆ ଗୋ, ଗରିଆ ବା ଗରିଆ। ଏ ରାଧା ପଡ଼ିଛେ ପଡ଼ିଆ। ହେନ୍ତା ବୋଲୁଛନ୍ କାଁ ହେନ୍ତା? ତମେ ସେ ତା ଲାଗି ଆର୍ ଘାଟି ନି ହୁଅନ। ସେ ଯେତେବେଲକେ ଠେଙ୍ଗୁଆ ହେଇଥିଲା, ସେ ଗଡୁ ହେଇକୁର ରାସ୍ତା ଛୋଟ ଥିଲା। ବୁଝିଲ ବା? ଏଛିନ୍ ସେ ବିହା ଚୁରା ହେଲାନ, ଏଛିନ୍ ସେ ଗରିଆ ହେଇଛେ, କାଁ କରବୁ ରେ ଗରିଆକେ? ଓ, ହେଟା ଗାଉଛନ୍ କାଁ? ଏତେ ବି ବୁଝି ନାଇଁ ପାରୁଛ? ନାଇଁ ବୁଝି ପାରଲି। ସତେ କେଁ? ଓହୋ। ମାମୁଁ ଗୋ, କେତେ ବୁଝାବ ଗୋ ମାମୁଁ? ଯଦି ସେମାନେ ଯଦି ଠେଙ୍ଗ ଠେଙ୍ଗୁଆ ହେଇକିରି ଥିଲେ, ଟୋପ କରି ଯାଇକିରି ବେଟି ଆନତିନ। ସେମାନେ ତ ଘର ଦୁଆରୀ ହେଲେନ, ତାକର ଶଶୁର ଶାଶୁର ସବୁ ଅଛନ୍। ପୁରା ଫୁଲ ହେଇଗଲାନ। ହେଥିଲାଗି ଏ ହେଟା ଗଡୁ ନୁହେଁ ଗରିଆ ଗୋ ଗରିଆ। ଏ ହେଟା ଗଡୁ ନୁହେଁ ଗରିଆ ମା ଗରିଆ ଗୋ ଗରିଆ। ଏ ମୋର ସୁରୁ ପିଲା ଗୋ, ଏ ମୋର ଟିକେ ବାବୁ ଗୋ, ଆହା ମୋର ମାଇ ରସିଆ। ଏ ମୋର ନନ୍ଦର ବୋଲା ରେ, ଏ ମୋର ଟିକେ ପିଲା ଗୋ, ତୁମେ ମୋର ମାଇ ରସିଆ। ହଁ। ମାମୁଁ ଗୋ। ଓ ମା। ଏନ୍ତା କଥାବାର୍ତ୍ତା ମାନେ କହୁଛନ୍ ଯେ କେଁ ବୋଲୁଛନ୍ ମୁଇଁ ଜାନିଛ? ଆଗୋ ତୁମେ ବୋଲୁଥିସ ମାଇ, ହେ ମାଇ ଠାନେ ଭାବ ନାଇଁ ଗୋ, ତୁମର ମାଇ ଠାନେ ଭାବ ନାଇଁ। ଆର୍ ତୁମେ ବୋଲୁଥିସ ମାଇ, ଏ ସୁନା ତୁମର ମାଇନେ ଭାବ ନାଇଁ ଗୋ, ମଗଲା ତୁମର ମାଇନେ ଭାବ ନାଇଁ। ଇଟା ଗାଁ ମାଇ ଲୋକ୍ ଜାନଲେ ସତେ କାଁ ବୋଲବେ କାଲିଆ। ଇଟା ପରା ପାଟକେ ଜାନଲେ ମତେ କାଁ ବୋଲବେ କାଲିଆ ଗୋ କାଲିଆ, ମୋର କାଲିଆ। ଏ ମୋର ସୁରୁ ପିଲା ଗୋ, ଆହା ମୋର ଟିକେ ପିଲା ରେ, ଆହା ମୋର ମାଇ ରସିଆ। ବାବୁ ଗୋ, ତୁମେ ତ ମାଇ ବୋଲୁଛେ ଗୋ ମୋର ଗେହ୍ଲା। ହଁ। ଆର୍ ମାଇର୍ ସାଙ୍ଗେ ଭେଟ୍ ପଡ଼ବାର୍ ଲାଗି ତୁମେ ଗୁଟେ କେନ୍ତା ଏନ୍ତା କଥାଟେ କହୁଛ ବୋଲୁଛେ। କାଁ ବୋଲିଛେ? କ୍ୟାଁ ବୋଇଲ? ଟୁନୁ, ମୁଇଁ କାଁ ବୋଲିଛେ ବୋ? ନା ଗୋ, ଆମର ବାବୁ କାଁ ବୋଇଲେ ଯେ ହେନ୍ତା ବୋଲୁଛ? କ୍ୟାଁ ବୋଇଲେ ଜାନିଛ? ହଁ। ମୋର୍ ମାଇ ଘରକେ ଟିକେ ଯ। ଯ। ତମକୁ ଯ ତ ବୋଇଲେ। ଯ ବୋଇଲେ। ହଁ। ହେଲେ ଫେର୍ କାଁ ବୋଇଲେ? କାଁ ବୋଇଲେ? ମୋର୍ ମାଇ ଟିକେ ଆନିଦେବ ଯେ, ମୁଇଁ ଲାଡ଼ କରମି, ମୁଇଁ ଗେଲ କରମି, ମୁଇଁ ମାମାମ୍ କରମି, ହଁ। ମୁଇଁ କୁଣି କାଚି ଖେଲମି ବୋଲୁଛେ। ପୁରା ମାଇ ଘରକେ ଆମେ ଯାସୁଁ, ଆମକୁ କୁକୁରା ମାକରା କାଟି କରି ପଠାସନ୍। ଆଗୋ, ଠିକ୍ କହୁଛେ ବାବୁ। ଆମର ଘରକେ ଆଇଲେ ଆମେ ନାଇଁ କରୁ। ଇ ମାଇ କୁକୁରା କାଟସନ୍। ହଁ। ତୁମେ ମୋର୍ ମାଇକେ ଆନିଦେବ ବୋଇଲେ ଯେ କାଣା ଭୁଲ କଲି ଭାଲି? ଭୁଲ ନାଇଁ ସେ ଏଇଟା। କାଁ ବୋଇଲି ଯେ? କାଁ ବୋଇଲ ଯେ? ହଁ। ଆରେ ଦୁଇ ଦୁଇ ଗୁଣେ ଚାରି ଗୋ ସୁନା, ଆରେ ତିନି ଦୁଇ ଗୁଣେ ଛଅ। ଆରେ ଦୁଇ ଦୁଇ ଗୁଣେ ଚାରି ଗୋ ସୁନା, ତିନି ଦୁଇ ଗୁଣେ ଛଅ। ବାବୁ ଗୋ, ହେଥିର୍ କାଣା କହୁଛେ ଜାନିଛ? ଶୁନୁଥ ଗୋ ମୋର୍ ବାବୁ। ଏ ଦୁଇ ଦୁଇ ଗୁଣେ ଚାରି ଗୋ ସୁନା, ତିନି ଦୁଇ ଗୁଣେ ଛଅ। ଆର୍ ଦୁଇ ଦୁଇ ଗୁଣେ ଚାରି ଗୋ ସୁନା, ତିନି ଦୁଇ ଗୁଣେ ଛଅ। ଆର୍ ଦୁଇ ଦୁଇ ଗୁଣେ ଚାରି ଗୋ ସୁନା, ତିନି ଦୁଇ ଗୁଣେ ଛଅ। ମାମୁଁ ଗୋ, କେଣା କହୁଛେ ଜାନିଛ? ସବୁ ତ ମାଇ ବୋଲସନ୍। ହଏ ଗୋ। ମାଇର୍ କଥା ଟିକେ ପଚରାଇ ଦେଖମି। ପଚରା ପୁତା। କେଣା ଜାନିଛ? କେଣା ପଚରା? କାଁ ବୋଇଲ, କାଁ ବୋଇଲ? ସେ ତୁମର ମାଇର୍ ବାବଦେ ଟିକେ ପଚରାମି ବୋଲଛେ। ଠିକ୍ ଅଛି। ଠିକ୍ ଅଛେ। ଆଗୋ ମାଇ, ଭଣଜା ପିରତି କେଉଁ ଶାସ୍ତ୍ରେ ଲେଖା ହୋଇଛି ମା, କହିଦେବ ହେ ନନ୍ଦ ବଚ୍ଚି, ସନ୍ଦେହ ଅଛି। ମାଇ, ଭଣଜା ପିରତି ବୁଝେ କହ ହେ ଶ୍ରୀପତି ଗୋ, ବୁଝେ କହ ହେ ଶ୍ରୀପତି। ଆର୍ କେଉଁ ନୀତି ରୀତିକୁ ବୁଝି, କେଉଁ ନୀତି ରୀତିକୁ ବୁଝି ଏ କଥା କୁହ। ମାମୁଁ ଗୋ, ଆରେ ଦୁଇ ଦୁଇ ଗୁଣେ ଚାରି ଗୋ ସୁନା, ତିନି ଦୁଇ ଗୁଣେ ଛଅ। ଦୁଇ ଦୁଇ ଗୁଣେ ଚାରି ଗୋ ମାମୁଁ, ତିନି ଦୁଇ ଗୁଣେ ଛଅ। କେନ୍ତା କରି ହେଲା ଶ୍ରୀପତି? ଆଚ୍ଛା, ଆଚ୍ଛା। ବୁଝେଇ କହ ଗୋ ମୋର ନନ୍ଦ ବଚ୍ଚି। ଆଗୋ, ମା ପରବିନ ମହତେନ। କାଁ ହେଲା? ମା ପରବିନ ମହତେନ। ଅଲା ଯୁଗେନ ମା ପର ଭୁସ୍କି ବଢ଼ା। ମୁଇଁ? ତୁମେ। ମୋର ଗା ମୋର ବିନ ମହତିଆ ଅଲା ଯୁଗେନ ହେଲେ ତ ପୁରା ମୁହାଁ। ମା ପର ଘୁଡ଼ା। ଲାଜ ସରମ ଥିଲେ ଏନ୍ତା କଥାବାର୍ତ୍ତା କରତ। ଇ ମା ପର ବୁଢ଼ୀ ମେଢ଼ି କେନ୍ତା ହଉଛେ ମୋର୍ ସାଙ୍ଗେ। ଆରେ ମୋର୍ ମା ପର କାବଲି ସର। ଦେଖବୁ କେଁ? ମା ପର ବୁଢ଼ୀ ଛେଲ୍। ନାଇଁ, ନାଇଁ, ତୁମେ କାଣା କହବାର୍ ଚାହୁଁଛ? ନାଇଁ, ନାଇଁ, ମୁଇଁ କାଁ ବଏଲି? କାଁ ବଏଲ? ମୁଇଁ କାଁ ବଏଲି ବାବୁ? ନାଇଁ, କାଁ ବଏଲ? ଇନ ଲୋକ୍ ବି ଶୁନିଛନ୍। ମୁଇଁ କାଁ ବଏଲି ଜାନିଛ? ମୋର୍ ମାଇକେ ଟିକେ ଆନି ଦିଅ ବଏଲି। ତମେ ଇନେ କାଁ ବଏଲି ମତେ ପ୍ରଶ୍ନ କରୁଛ? କାଁ ବଏଲି ପ୍ରଶ୍ନ କଲି? ଆରେ କୃଷ୍ଣ ମାଇ ବୋଲୁଛନ୍। ମାଇ ବୋଲୁଛନ୍। ମାଇର୍ ସାଙ୍ଗେ ଗୁଟେ ପିରତି କରବାର କଥା କାଁ? କଥା କେଁ? ମୁଇଁ ପିରତି କରମି ବୋଲି ତମକୁ ଡାକିଥିଲି ବାଲି। କାଁ କରବାର୍ ଲାଗି ଡାକିଛ? ମୁଇଁ ଖାଲି କହିଛେଁ। କାଁ କରବାର୍ ଲାଗି? ତମେ ମୋର୍ ମାଇକେ ଆନି ଦିଅ। ମାଇକେ ଆନି ଦିଅ। ଇନେ ଘାଗିର୍ ପ୍ରଶ୍ନ କରୁଛ। ମାମୁ, ଯଦି ବି ତାକର ମାଇ ଠାନେ ହେତ୍କି ମନ ଥିଲା, ବେଲେ ତ ତାମାନେ ନିଜେ ଯାଇଥିତେ। ଯେ ତମେ କାଁ ହେଲା ଯେ ଡ୍ୟୁଟି କରୁଛ? ମୁଇଁ ଡ୍ୟୁଟି କରୁଛେଁ ବେଲେ ଇ ଦିନ ବେଲିଆ, ରାତ ବେଲିଆ କେତେବେଲେ ବି ସଜ ନାଇଁ ପାଏ। ଆମେ ତ ବସ୍ ଡ୍ରାଇଭର, ତମେ ତ କଣ୍ଟ୍ରାକ୍ଟର। ହଁ। ତମେ ତ ଟିକେଟ କାଟବ। ମା ପର ଘୋଡ଼ା ମୁହିଁ। ବୋଇଲେ ତୁମର ଇଚ୍ଛା ଯେତେବେଲେ ମନ ଲାଗବା, ସେତେବେଲେ ଡାକି ଦେବ। ହଁ। ଯେତେବେଲେ ଇଚ୍ଛା ଲାଗବା। ଆମେ ତମକୁ ଯେନ୍ତା କରି, ହଁ, ବୋଲ। ହେଥିଲାଗି ମତେ ଅବିଶ୍ୱାସ ଲାଗଲା। କାଁ ବୋଲୁଛ ଯେ? ଯଦି ବି କୃଷ୍ଣ ଭଗବାନ ହେଇଥିତେ, ମତେ ଏତ୍କି ରାତି ଡାକିକରି କଥାବାର୍ତ୍ତା ନାଇଁ କରିଥିତେ। ସେଥିଲାଗି ଯଦି ବି ତୁମେ ମାଇ ବୋଲୁଛ, ମାଇର ସାଙ୍ଗେ କେନ୍ତା କରି ତୁମେ ଭାବଟା ରଖିଛ? ମାଇ ଭଣଜାର କେନ୍ତା ଗୁଟେ ସମ୍ପର୍କଟେ ଅଛେ? ଦୁନିଆର ଲୋକ୍ କାଣା ବୁଝବେ? ଇ ଦୁନିଆର ଲୋକ୍ କାଣା ବୁଝବେ? ଇ ଗାଁ ମାର ଲୋକ୍ କାଣା ଶିକ୍ଷାଟେ ପାଇବେ? ହେ ପିଲାକେ କହ। ତ ବାବୁ, ଏ ପିଲା, ଆଜି ଆମେ ଦୁତିକେ ଟିକେ ବୁଝେଇଦେମା। ଆଗୋ ଲହରୀ ଲତା ମୋର୍ ଭିତିରି କଥା ଗୋ ଜାନିଥ ଦୁତି ସଜନୀ। ବାବୁରେ, ଗଜ ମୁକୁତା ମୋର୍ ପ୍ରେମର କଥା ଗୋ ମାନି ଯ ଦୁତି ସଜନୀ। ସତେ ଯେ ତବି ତ୍ରେତା ଯୁଗେ କପି ଗୋ, ଦ୍ୱାପର ଯୁଗେ ଗୋପୀ। ସେ ତ ଭକ୍ତ ଶିରୋମଣି ଗୋ ଦୁତି, ମାନି ଯ ଦୁତି ସଜନୀ। ଲହରୀ ଲତା ମୋର୍ ଭିତିରି କଥା ଗୋ, ଜାନିଥ ଦୁତି ସଜନୀ। ତ ଦୁତି ନେ ଆମକୁ ପ୍ରଶ୍ନ କରିଛନ୍। ହଁ, ହଁ। ଯେ କୃଷ୍ଣ ମାଇ ବୋଲୁଛନ୍, ବେଶ, ବେଶ। ଆର୍ ମାଇର୍ ସାଙ୍ଗେ ଗୁଟେ ପିରତି କରବାର୍ କଥା କେଁ? କରବାର୍ କଥା କେଁ ବୋଇଲେ? ଆଇ ମନିଗୁଡ଼ା ଲୋକ୍ କାଣା ବୁଝବେ? କାଣା ବୁଝବେ ବିଲା? ଶୁଣ। କହ। କାଣା ହେଇଛେ? କାଣା? ଆଗୋ ଗୋପୀମାନେ ଯଦି ତାରା ହେବେ ଦୁତି ଗୋ। ଓଏ ହୋଏ। ରାଧା ହେବେ ପୂର୍ଣ୍ଣ ଚାନ୍ଦ। ଗୋପୀମାନେ ଯଦି ତାରା ହେବେ ଦୁତି ଗୋ, ରାଧା ହେବେ ପୂର୍ଣ୍ଣ ଚାନ୍ଦ। ଆଉରେ ଗୋପୀମାନେ ଯଦି ତାରା ହେବେ, ରାଧା ହେବେ ପୂର୍ଣ୍ଣ ଚାନ୍ଦ। ବେଶ, ବେଶ। ତ ବାବୁରେ, ସେ ତ ଭକ୍ତ ଶିରୋମଣି ଗୋ ଦୁତି, ମାନି ଯ ଦୁତି ସଜନୀ। ଲହରୀ ଲତା ମୋର୍ ଭିତିରି ତିନି କଥା ଗୋ, ଜାନିଥ ଦୂତୀ ସଜନୀ। ଆଗୋ। ହଁ, ହଁ। ସେତେବେଲେ କାଣା ଘଟିଥିଲା ଜାନିଛ? କାଣା ଘଟିଥିଲା ଗୋ? ଯେତେବେଲେ ବୃଷଭାନୁ ଘରନେ ରାଧା ଜନ୍ମ ହେଇ ରହିଥିଲେ। ରାଧା ଜନ୍ମିଥିଲେ। ଯେତେବେଲେ ରାଧା ଜନ୍ମିଥିଲେ, ହଁ, ହଁ। କାଣା ଘଟିଥିଲା ଜାନିଛ? କାଣା ଘଟିଥିଲା ଗୋ? 3 ଦିନ 3 ରାଏତ୍। ହଁ, ହଁ। ରାଧା ଆଖି ନାଇଁ ଦେଖି। ବେଶ ବେ! 3 ଦିନ 3 ରାଏତ୍ ରାଧା ଆଖି ନାଇଁ ଦେଖି। 3 ଦିନ 3 ରାଏତ୍। ହଁ। ରାଧା ଆଖ୍ ନାଇଁ ଦେଖି। ବଏଲେ? କି ଗୁରସ୍ ବି ନାଇଁ ପି। ଇଏ ମା, ଜୀବନ ଆର୍ ଥିଲା କେଁ ଗୋ? କାଣା ହେଇଛେ ଦେଖ। କାଣା ହେଇଛେ? ଯେତେବେଲେ ରାଧା 3 ଦିନ 3 ରାଏତ୍ ଆଖି ନି ଦେଖଲେ, ଆର୍ ଗୁରସ୍ ବି ନାଇଁ ପି। ତ ସେତେବେଲେ କାଣା ହେଇଛେ ଦେଖ। ହଁ, ହଁ। ଯେତେବେଲେ କୃଷ୍ଣ ଆସଲେ, ତେବେ ହିଁ ରାଧା ଆଖି ଦେଖିଛନ୍। କୃଷ୍ଣ ଭଗବାନ ଯେତେବେଲେ ଆସଲେ। ଯେତେବେଲେ ଆଇଲେ, ହଁ, ହଁ। ଯେତେବେଲେ କୃଷ୍ଣ ଭଗବାନ ଦେବକୀ ମା ଧରିକିରି ଆଇଲେ, କିମ୍ବା ଯଶୋଦା ମା ଧରିକିରି ଆଇଛନ୍, ହଁ, ହଁ। ତେବେ ଜି ରାଧା ଆଖି ଦେଖିଛନ୍। ବଏଲେ ତାକର କେନ୍ତା ନି ଭାବ? କିପରି ଭାବ ଭକ୍ତି ଦେଖ। ଓ, ସେ ଭାବ ଭକ୍ତି ଅଛେ ବୋଲିକିରି ତୁମେ ଆଜି ଏନ୍ତା କଥାବାର୍ତ୍ତା କହୁଛ ଯେ। ରାଧା କୃଷ୍ଣ ସ୍ୱାମୀ ସ୍ତ୍ରୀ ନାଇଁ ସେ। କାଣା ସେ? ରାଧା କୃଷ୍ଣ କେବେ ଶାରୀରିକ ସମ୍ପର୍କ ନାଇଁ ରଖି। ହଁ, ହଁ। ସେ କେବଳ ଜୀବ ଆଉ ପରମ। ଖାଲି ଫୋନ୍ ଫାନ୍‌ରେ କଥା ଲାଗୁଥିଲେ। ଫୋନ୍ ନାଇଁ ଚଲୁଥାଇ। ସେ ଯୁଗେ ଫୋନ୍ ଚଲବା କେଁ? ବଏଲେ ଜୀବ ପରମର ଭିତରେ କେଁ ସମ୍ପର୍କଟି ଥିଲା? କେବଳ ଅନନ୍ତ ପ୍ରେମ କରିଥିଲେ। କେବଳ ଅନନ୍ତ ପ୍ରେମ କରିଥିଲେ, ଅନନ୍ତ ମହାପ୍ରେମ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ପ୍ରେମ ଲାଗି ମୁଇଁ ତମକୁ ଡାକିଛେଁ। ସେ ପ୍ରେମ ଲାଗି ଆଜି ମତେ ଡାକିଛ। ହେଲା କି ନି ପଚରା? ହେଲା କି ନି ଗୋ? ବଏଲେ ମାଇ ଭଞ୍ଜାର ଭିତରେ ଅନନ୍ତ ପ୍ରେମ ଅଛେ ବୋଲିକି ତୁମେ ଡାକଲ ମତେ। ଅନନ୍ତ ପ୍ରେମ କରିଥିଲେ ବୋଲି ଆଜି ତମକୁ ସଭାକେ ଡାକିଛେଁ। ମାମୁଁ, ହେବାରଟା ହେଲା ଯେ ମୁଇଁ ଯାଇ ନାଇଁ ପାରେ ଗୋ ସୁନା। କାଁ ହେଲା ଯେ ଯାଇ ନାଇଁ ପାର? ନାଇଁ ଯାଇ ପାରେ।